ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଏଇଟା ଦେଖ, ଆମର୍ ସକାଲେ ନାସ୍ତା ପାଏନ୍ ହଉଛେ। ଏଇଟା ଛୋଟ୍ ବାବୁ ଚାପେ ଖାଇ ସାରିଦେଲାନ, ଆଉ ଫେର୍ ତା ଦାଦା ସାଙ୍ଗେ ଖାଇବି କହୁଛେ। ଆଉ ଏଇଟା ସେ ଖୋଉଛେ, ସେ ବି ଖାଉଛେ, ଆଉ ତାକେ ବି ଖୋଉଛେ। ଆଉ ଏଇଟା ବସିକିରି ଖାଉଛନ୍ ଦୁଇଟା ସକାଲର୍ ନାସ୍ତା। ଆଉ ଏଇଟା ହଉଛେ, ଏଇଟା ଉପର୍ ବେଲାର ଭାତ୍ ଖିଆ। ଇଏ ଏତେ ଭୋକ୍ ଲାଗ୍ସି ଯେ ନି କହନ। ଇଏ ଖେଲି ଖୁଲା କରି ଆସ୍ଲା, ଏଇଟା 12 ବଜରଟା ଥିଲା। ଏଇଟା ତରକାରୀ ରାନ୍ଧିଥିଲି ଆଉ ଏଇଟା ଝୁରି ଭଜା। ପାଏନ୍ ବସଲା ବେଲେ ଦୁଇ ବାବୁ ଯାଇଥିଲେ ମାରିକରି ଆଉ ଆନିଥିଲେ। ଆଉ ଏଇଟା ଆମେ ଦୁଇ ମା ପୁଅ ମୋବାଇଲ୍ ଥି ଭିଡ଼ିଓ କରିକିରି ଦେଖୁଥିଲୁ। ଇ ବହୁତ ପସନ୍ଦ କରସି ତ, ଦେଖୁଥିବା ତାର୍ ଚେହେରାକେ, ହସୁଥିବା, ବାଏ ବାଏ କହୁଥିବା, କାନ୍ଦସି ବେଲେ ଟିକେ ଦେଖାସି ବେଲେ ଖୁସ୍ ହେସି ସେ। ଆଉ ଦେଖୁଥିସି। ଆଉ ଇଟା ଜଣେ ଦେଇଥିଲେ ତ ପିଠା, ତାକର୍ ମା ଘର୍ ଗଲେ ବେଲେ ଦେଇଥିଲେ କଦେଲ୍, ଅଡ଼ସା ପିଠା, ସୁଆଁଲି ପିଠା, ମଡ଼ା ପିଠା ଦେଇଥିଲେ ଗୁଟେ ଜରିଥି ଜରେ। ବେଲେ ଆମର୍ ପିଲାକେ ତ ଦେଖି ପକାଲା କି ଭୋକ୍ କୁଦାଲା। ମୁଇଁ କହେଲି ଯେ ବାବୁ ଶୁଇଛେ ବୋ, ଉଠୁ ଆଉ ସଭେ ଖାଏମା ସାଙ୍ଗେ କହେଲି। ନି, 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 ମୁଇଁ ଖାଏବି, ତାର୍ଟା ରଖିଦେଇଥ କହେଲା ବେଲେ ହେନ୍ତା ହେଲେ ଠିକ୍ ଅଛେ କହେଲି, ଆଉ ମା'କେ ଇଟା ଦେଲି, ଆଉ ମା ଇଟା ଭାଗ୍ କରିଦଉଥିଲେ। ସେ ବିଲେଇ ଗୁରାକେ ବି ଦେଖନ କେନ୍ତା ଅଛନ୍ ଯେ ଖାଏବାର୍ ଲାଗି। କାଏଁ କହେବ ପରେ ବିଲେଇର କଥା। ଏତ୍କି ନେ ରଖ।